ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ। ଆଉ ମୁଇଁ ଇନୁ ଗଧା ପଧା ସବୁ ସାରିଦେଲିନ। ଆଜି ବନେଇଥିଲି ଚକେଲ, ଖାଇ ପିଇ ସମସ୍ତେ ସାରିଲୁନ। ବାବୁ ସ୍କୁଲ ଯାଇଛେ କହ ତ, ଆଉ ଟାଇମ୍ ହେଇଗଲାନ, 9 ବାଜିଛେ। ଆଉ ତୁନ୍ ଶାଗ୍ ଟିକେ ଆନିଥିଲା, ଯେନ୍ଟା କି କାଣା ରାନ୍ଧମି ଯେ କି ଜାନି। ଆଉ ଆଜି ଆସୁଛନ୍ ମାଉସୀ ଘରେ ବେଲେ ହେଥିର ଲାଗି କିନି କାଣା ଖୁସ୍ ଖୁସ୍ ଲାଗୁଛେ ଟିକେ। ଆଉ ଯାହାର ସାଙ୍ଗେ ଟିକେ କ୍ଲୋଜ୍ ଥିବ, ସେମାନେ ଆଇଲେ ଟିକେ ଭଲ୍ ଲାଗ୍ସି କି ନି କହ? ବେଲେ ହେଥିର ଲାଗି ମୁଇଁ ମୋର୍ ମାଉସୀ ମାନଙ୍କର ସାଙ୍ଗେ ବହୁତ କ୍ଲୋଜ୍, ମତେ ବହୁତ ବଢ଼ିଆ ଲାଗ୍ସି ବେଲେ ହେଥିର ଲାଗି। ଆଉ ଇନୁ ମୋର୍ କାନଟା ହିଟେଇ ଦେଇଛେ, ନି ପିନ୍ଧବାର୍ ଥିଲେ ପିନ୍ଧମି ବୋଲଛେ ବେଲେ ହେଥିର ଲାଗି କାନ୍ ଟିକେ ଟିକେ ଚିଆଲା ଚିଆଲା ବି ଲାଗୁଛେ କି ନି ବେଲେ ହେଥିର ଲାଗି। ବେଲେ ଆଉ କାଣା ନୁ କାଣା କାଣା ରାନ୍ଧମି ଯେ। ଆଉ ପ୍ଲିଜ୍ ଯଦି ଭିଡ଼ିଓ ଭଲ୍ ଲାଗବା ବୋଲେ ଲାଇକ୍ ଟିକେ କରିଦେବେ, ସେୟାର କରିଦେବେ। ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ଥିବେ, ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ଯେନ୍ ଯେନ୍ ମାନେ ସବସ୍କ୍ରାଇବ୍ କରିଛନ୍, ବହୁତ ବହୁତ ଧନ୍ୟବାଦ ତାହାକୁ। ଆଉ ଭିଡ଼ିଓ କେନ୍ତା ଲାଗୁଛେ କମେଣ୍ଟରେ ଜଣାବେ। ଆଇବ୍ରୋ ସେଭ୍ ହେଲା ପରେ କେନ୍ତା ଦିଶୁଛେ ନି କଡ଼ି, ପୁରା ମସ୍ତ ଲାଗୁଛେ। ବାଲ୍ କାଁ କରବ, ପୁରା କାଟି ଦେଇଛେଁ ହେଲେ। କମ୍ କମ୍ ବାଇର୍ ଲାଗୁଛେ ବେଲେ ହେଥିର ଲାଗି। ଆଉ ଭିଡ଼ିଓ କଣ୍ଟିନ୍ୟୁ ରହୁନ୍। ମୁଇଁ ତାପରେ ରନ୍ଧାବଢ଼ା କରବାର୍ ଲାଗି ପଲେଇ ଆସିଲି କିଚେନ୍ ନିକେ, ଯେନ୍ଟା କି ଦାଏଲ୍ ଲଗଉଛେଁ ମୁଇଁ। ଆଉ ଭାତ୍ ଥରେ ହେଇ ସାରିଲାନ, କେହେଲେ କହ ତ ରାଇସ୍ କୁକର୍ରେ ଚାର୍ ଜଣର୍ ଲାଗି ଭାତ୍ କିନି ପୁରା ଜାକି ହେଇଯାଏସି। ଆମେ ତ ପାଞ୍ଚ ଜଣ ହେଇଯିମୁ ବେଲେ କିନି ଥରେ ତିନ୍ ଜଣର୍ଟା ପୁରା ବହୁତ ବଢ଼ିଆ ହେଇଯାଏସି। ବେଲେ ହେଥିର ଲାଗି ମୁଇଁ ଡବଲ ଫେରେ ରାନ୍ଧଲି। ଆଉ ବେଶୀ ରାନ୍ଧିଦେବ ବେଲେ କିନି ଭାତ୍ ଥିର୍ ନି ଛାଡ଼ଲେ କେଁ କରବ, ବେଲେ ହେଥିର ଲାଗି। ଆଉ ତାପରେ ବାବୁ ଇନୁ ବଜାର ଆନିଥିଲା ସାମାନ, ଯେନ୍ଟା କି ଫ୍ରିଜ୍ ଉପରେ ଅଛେ, କାଣାନୁ ମାଖନ୍ ଶାଗ୍। ଆମେ ମାଖନ୍ ଶାଗ୍ ଇହାଦେ 4 ଦିନ ଖାଇଦେନୁ, ପୁରା ବହୁତ ବଢ଼ିଆ ଲାଗୁଛେ। ଆଉ କିନି ଇଟା ଭାଜି ଶାଗ୍ ଆନିଥିଲା ବେଲେ କିନି ମୁଇଁ ଭାଜି ଶାଗ୍କେ ବାଛୁଛେଁ। ଆଉ ବଜାର ମୋର୍ ମା ଘରେ କାଣାନୁ ପଠେଇଥିଲେ ତୁନ୍ ଶାଗ୍ ବେଲେ କେତନି କେତେ ଦିନ ଖାଇଲୁ ପୁରା। ଆଉ ତିନ୍ ଜଣ ଥିଲୁ ବେଲେ ଟିକେ ଟିକେ ରାନ୍ଧଲେ ବି କିନି ତିନ୍ ଜଣ ଖାଇଦଉନ ଟିକେ ଟିକେ। ବେଶୀ ବାପା ବି ନି ଖାନ୍ କି ବାବୁ ବି ବେଶୀ ତୁନ୍ ଶାଗ୍ ମାନେ ଏନ୍ତା ନି ଖାଏ, ଟିକେ ଟିକେ ଖାଏସୁଁ, ତଥାପି ଫିକି ଦେସି ଟିକେ ଟିକେ କହ, ଏନ୍ତା ରାନ୍ଧି ହେଇଯାଏସି। ଆଉ ତାପରେ ଏଇଟା କିନି ବଜାରରୁ ଆନିଥିଲା କାଣାନୁ ତୁନ୍ ଶାଗ୍ ବେଲେ ବହୁତ୍ ଦେଖ ଝୁଲେର୍, ଆଲୁ ଚନା, କାଣା ମାନେ ବହୁତ୍ ଜିନିଷ୍ ଆନିଥିଲା। ଆଉ ମା ପଠେଇ ଦେଇଥିଲା, ଏଇଟା ତ କେତେ ଦିନ ଖାଇଛୁଁ। ବେଲେ କିନି ଏଇଟା ଭାଜି ଶାଗ୍ ଆନଲା, ଆଉ ଭାଜି ଶାଗ୍ର ରେଟ୍ ତ ଶୁନିକରି ପୁରା କାବା ହେଇଯିବ, 20 ଟଙ୍କାର ଏଇଟା ଦେଖୁନ୍। ଆଉ କେତନି କେତେ ରେଟ୍ ହେଇଛେ ବେଲେ ଲାଗୁଛେ ନି କହ, ଜାଣା ହେଲେ ଇନୁ ପୁରା ରେଟ୍ ନ ସବୁ ନ। ବାକି ଏନ୍ତା ହେଇଛେ ଯେ ହେଲେ ଟିକେ ଗାଁ ଗହଲିରେ ରହବ ବେଲେ ଟିକେ ଅଲଗା ଲାଗ୍ସି। ଇହାଦେ ଯେନ୍ତା ଦେଖ, କାରଣ ଯଦି ଭାବ ବିଶ୍ୱାସ ଟିକେ ଥିବା ବେଲେ ନାଇଁ କୁନ୍ଦ୍ରୁ ଦିଟା ନିଅ ବେଲେ ଆମର ହେନୁ ପ୍ରାୟ ଖାଲି ଯାହାର ଘରକେ ଦେଖ କୁନ୍ଦ୍ରୁ ଗଛ୍ ଜଗା ହେଇଛେ। ତାପରେ ଇହାଦେ କିନି କଙ୍କଡ଼ ମାନେ ଫଲୁଛେ, ଛତି ମାନେ ହଉଛେ ବେଲେ କାହାର ଯଦି ଭାବ ବିଶ୍ୱାସ ହେଇଥିବ ବେଲେ କିନି ଧର ଗୋ କାଣାନୁ ଛତି ଦିଟା ରାନ୍ଧବ, ଧର ଗୋ କଙ୍କଡ଼ ଦିଟା ରାନ୍ଧବ ବୋଲସନ୍ ବେଲେ ହେଥିର ଲାଗି। ଆଉ ହେନ୍ତା କରି ଆଡଜଷ୍ଟ ହେଇଛି। ଦେଖ ମୁନଗା ଶାଗ୍ ବି ଅଛେ, ଘରେ ଯଦି ଶାଗ୍ ସୁଗି ଲଗେଇଛ ବେଲେ ବି ଆରାମସେ ଖାଇଦେବ ବି, ଦିନେ ବି 2 ଦିନ ଏନ୍ତା ଯଦି ସରିଯିବା ବି ଆଡଜଷ୍ଟ ହେଇଯାଏସି। ଆଉ କାଣାନୁ ଇନୁ ତ କିନି ପୁରା ଆନଲେ କିନି ଖାଇବ ଆଉ ରାନ୍ଧଲେ କିନି ଖାଇବ ବେଲେ ହେନ୍ତା ହେଇଯାଏସି। କେଁ କରବ? ତାପରେ ଇନୁ ମୁଇଁ କାଟି କୁଟା ଦେସି, ଆଉ ତାପରେ ପୁରା ଟାଇମ୍ 10:30 ହେଇଯାଇଥିଲା, 9 ବାଜିଲି ତ ଖାନା ପିନା ମୋର୍ ବେଲେ ମୁଇଁ ଲଗା ଘଷା ମଖା ମୋର୍ କାମ୍ ସରିଲା। ଆଉ ରନ୍ଧାବଢ଼ା କରୁନ୍ କରୁନ୍ ମତେ ପୁରା ବହୁତ ଲେଟ୍ ହେଇଗଲା। ଆଉ ମାଉସୀ ଘରେ ବି ବର୍ଷା ଆଜି ବୋଲବାରଟେ କିନି ସକାଲୁ ଦେଖ କେତେ ସୁନ୍ଦର କରିଦେଲା, ଫେର୍ ବର୍ଷା ଯେନ୍ତା ଅନ୍ଧାର କରିଦେଲା ଯେ ତ ନି ଆସୁନ ବୋଲୁଥିଲେ। ବାକି ତମେ ଭାତ୍ ରାନ୍ଧି ସାରିଲିନ, ତମେ ଆଏବ ତ ଆସ ବଇନି। ଆଉ ଇନୁ ପାଖେ କିନି ବେଲେ ମୋର୍ ମାମୁଁ ଘର ଟେଙ୍ଗରା ପଥର, ଯେନ୍ଟା କି କିନି ବେଲେ ହେତେରେ ପାଖେ ବେଲେ କିନି 10-20 ମିନିଟ୍ ଭିତରେ ପଲେଇ ଆସଲେ। ଆଉ ମାମୁଁ ଇନ୍ଦେଲେ କହ ତ ବେଲେ ମୋର୍ ମାର ତାକର ମାମୁର୍ ପୁଅ, ବେଲେ ମୋର୍ ମାମୁଁ ନି ହେଲା କି ମୋର୍ ମାର ତାର୍ ଭାଇ ବେଲେ ହେଥିର ଲାଗି। ଆଉ କିନି ବାଇକ୍ରେ ଆନଲେ ଛାଡ଼ିଦେଲେ ଇମାନଙ୍କୁ, ଆଉ ତାପରେ ଫେର୍ ନେଇ ଆସବେ ନ, ବେଲେ ହେଥିର ଲାଗି ଏଇଟା ଦେଖୁନ୍ ବାଇଗନ୍ କାଟିଦେଲିନ, ଆଉ ବେସାର, ସରି, କାଣା ମୁଗଫଲି କାଣା ଦେଇକରି କରମି। ଆଉ ଏଇନ ଦେଖୁନ୍ ଫେର୍ ଭାତ୍ ଲଗେଇ କରି, ସରି, କାଣା ପ୍ୟାନ୍ରେ ଭାତ୍ ଚାଉଲ୍ ଲଗାଲି। ଆଉ ମତେ ଟିକେ ଭଲ୍ ନି ଲାଗବାର୍ କେନ୍ତା ଯେ କିନି ପୁରା ଥଣ୍ଡା ଲାଗୁଛେ। ଆମର୍ ଘରେ ସଭେ ଥଣ୍ଡା ହେଇଥିଲେ, ଆଜ୍ ସବକିରଟା ଛାଡ଼ଲାନ, ଏଇଟା ମୋରଟା ପୁରା ଛାଡ଼ବାର୍ ନି। ବହୁତ ପୁରା କେନ୍ତା କେନ୍ତା ଲାଗୁଛେ ଯେ କହନି, ନ ହେଲେ ନି କଲେ ବି ନି ଚଲେ। ମତେ ଦେଖିଲେ କାହାକେ ଆପଣମାନେ ଭାବବେ କେଁ ଯେ କାଣାନୁ ମତେ କେନ୍ତା ଲାଗୁଛେ ବୋଲିଆ, ହେଲେ ନାଇଁ, କାଁ କରବ, ନି କଲେ ହେଲେ କିଏ କରବା ବେଲେ ହେଥିର ଲାଗି। ଆଉ ଇହାଦେ ମୌସମ ଚେଞ୍ଜ ହଉଛେ କି ନି ବେଲେ ଦେଖ କେତେବେଲେ ଖରା କରିଦଉଛେ, କେତେବେଲେ ବର୍ଷା କରିଦଉଛେ ବେଲେ ହେଥିର ଲାଗି ଛୁଆମାନେ ତ କେନ୍ତା ହେଇଯାଉଛନ୍ କହନି ନ। ତାପରେ ମତେ ବି କିନି ଭଲ୍ ନି ଲାଗବାର୍, ଖାଁସି ଟିକେ କେତେ ନି କେତେ ହଉଛେ। ଆଉ ମୁଡ୍ କେନ୍ତା ଯେ ବେଶୀ ଦୁଖାଲା ଭଳିଆ ଲାଗୁଛେ ଗୁଟେ ସାଇଡ୍ ବେଲେ ହେଥିର ଲାଗି ଭଲ୍ ନି ଲାଗବାର୍। ଆଉ ଏଇଟା କେତେ କାମ୍ କର ବୋଲି କହୁଛେଁ। ଆଉ ଏଇଟା ମସଲା ବାଟି ଦଉଛେଁ, ଯେନ୍ଟା ବଡ ଆଉ ବଡ଼୍ ଜାର୍ରେ ବସେଇ ଦେସିନ, କାହେଲେ ତ ମୁଇଁ ଯେଁ ବି ମସଲା ବାଟିଲେ କିନି, ପାତଲଘଣ୍ଟା ଜିନିଷ୍ ଲଗାବାର ଥିଲେ କିନି, ମୁଇଁ ଏକାଥରକେ ଗ୍ରାଇଣ୍ଡର କରିଦେସି ଆଉ ମସଲା କଷିକରି ଖାଲି ରୁକନ ବୋଲସି। ବହୁତ ବଢ଼ିଆ ଲାଗ୍ସି, ଆପଣମାନେ ବି ଥରେ ଟ୍ରାଏ କରବେ। ବେଲେ ଇଟା ମୁଇଁ ମୋର୍ ମକରନୁ ପାଇଛେଁ ଆଇଡିଆ, ବେଲେ ହେତରର୍ ଲାଗି। ଆଉ ଇଟା ଭାତ୍ ହେଲାନ କନ୍ ବୋଲି ଦେଖୁଥୁନି ଯେ କିନି କେତେବେଲେ ନି ହଉତେ କେତେ। ଇଟା ଢାପି ଦେବ ବେଲେ ଭଲସେ ଫୁଟବା, ଆଉ ଯଦି ଢାପି ଦେବ ବେଲେ ଫେର୍ ଉବଲି ଯିବା, ସବୁଆଡ଼େ ହେଇଯିବା ବୋଲିକରି କିନି ପୁରା ଟେନସନ୍ ଲାଗିଯାଇଥିଲାନ ମତେ। ଆଉ ସିଆଡ଼େ ଦାଏଲ୍ ବି ହେଇଯାଇଥିଲାନ, ଆଉ ଇଟା ଶାଗ୍ ସିଝେଇ ଦେଇଛେଁ, ଶାଗ୍ ରାନ୍ଧମି, ତାପରେ ମାଖନ୍ ଶାଗ୍ ରାନ୍ଧମି। ଆଉ ବାବୁ ମୁନଗା ଆନିଥିଲା ବେଲେ ମୁନଗା, ଆଲୁ, ବାଇଗନ୍, ତାପରେ ବଡ଼ି ଲଗେଇ କରି କିନି ଝୋଲ୍ କରମି। ଆଉ ମାଉସୀ କହେଲା ଯେ ମୁଇଁ ଛତି ନେଇ ଦଉଛେଁ, ଆଉ ମୋର୍ ମାମୁଁ ଗାଁରେ ବି କିନି କେତେ ଛତି ଫୁଟୁଛେ ବେଲେ କିନି ଛତି ନେଇ ଦେମି ଯେ ରାନ୍ଧବୁ ବୋଲୁଥିଲା। ହେଲେ କାଣାନୁ ନି ହେଲାନ, କାହେଲେ କହ ତ ରାତି ରାନ୍ଧମା ନ ବଇନି। ଆଉ ବେଲେ ପୁରା ଲେଟ୍ ହେଇଥିଲାନ, 12 ବାଜଲା ତାମାନେ ଆସଲେ ବେଲେ କିନି। ବର୍ଷା ବର୍ଷା ହଉଥିଲା ବେଲେ ହେତର ଲାଗି ଆଉ ନି ରାନ୍ଧୁନ ବୋ, ରାତି ରାନ୍ଧମା ବନି ବେଲେ ହଁ ବଏଲା। ଆଉ ତାପରେ ଇନୁ କିନି ନିନି ପଲେଇ ଆସବା, କାହେଲେ ବାବୁ ଧରିଦେଲା, ସେ କାନ୍ଦୁଥେନ ଟିକେ ଟିକେ ବେଲେ ହେତର ଲାଗି। ଦେଖୁନ୍, ତାର ମୁହଁ ଜନା ପଡୁଛେ କିନି, ଟିକେ ଭଲ୍ ନି ଲାଗ୍ବାର୍। ଆଉ କେନ୍ତା ଦେଖ, ମେଡିସିନ ନେଇଥିନୁ ଆମେ ଗାନୁ, ହସ୍ପିଟାଲ ନେଇଥିଲୁ, ଆଉ ଫେର୍ ବି ସେ ମେଡିସିନ ପତର ଛାଡ଼ବାର୍ ନି। ବେଲେ କିନି ଆଜି ମାଉସୀ ଆଏବା ଯେ କିନି ସେ ପିପଲିକେ କିନି ପୁରା ଭାଜି ଦେଇକରି ଗୁଣ୍ଡ କରିକରି ମହୁରେ କିନି ପୁରା ଖୁଆବା ଏଖା ଏଚକା। ହେଲେ ମୁଇଁ ଭିଡିଓ ବନେଇ ନି ପାରିଲିନ, କାଁ କରବ କହ, ବେଲେ ହେତର ଲାଗି। ଆଉ ଯଥା କଥା ବନେଇଛେଁ ଟିକେ ଟିକେ। ଆପଣମାନେ ବହୁତ ସାରା ସପୋର୍ଟ କରବେ, ଭଲ ପାଇବାର ଦେବେ, ଆଉ ଭଲ ଲାଗବା ବେଲେ ଲାଇକ୍ ଟେ କରବେ, ସେୟାର କରିଦେବେ। ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଅଛନ୍, ପ୍ଲିଜ ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦେବେ, ଆଉ ବହୁତ ବହୁତ ସପୋର୍ଟ କରବେ। ଆଉ ଏଟା ଦେଖୁନ୍, କାଣାନୁ ଭାତ୍ ଫୁଟୁଛେ, ଶାଗ୍ ତାପରେ ହେଇଗଲାନ, ଦାଏଲ୍ ବି ହେଇଗଲାନ, ତାପରେ ମାଖନ୍ ଶାଗ୍ ରାନ୍ଧମି। ଆଉ ମୁଇଁ ମାଖନ୍ ଶାଗ୍ ସୁଗି ସବୁ ରାନ୍ଧି ସାରିଥିସିନ, ଆଉ ଏଟା ତାପରେ ମାଉସୀ ଘରେ ଇହାଦେ ଆଏସନ୍। ଆଉ ଖାଲି ଏଇଟା ରାନ୍ଧବାର୍ ଥିସିନ, ବସେଇଥିସି। ଦେଖୁନ୍, ବରି ଭାଜି ଦେଲିନ, ମସଲା ପୁରା ବାଟି ଦେଇକରି କଷି ଦେଇଛେନ, ଏଇଟା ମାଖନ୍ ଶାଗ୍ ବି ଇଆଡ଼େ ସିଝେଇ ଦେଇଛେଁ। ଆଉ ତାପରେ କାଣାନୁ ଦାଏଲ୍ ବି ହେଇଯାଇଛେ, ଖାଲି ନି ପରଝିବାର ଦେଲେ କହ ତ। ଆଉ ଇନୁ ଝୁନଗା ଦାଏଲ୍ ରାନ୍ଧିଥିଲି। ଆଉ ଏଇଟା ଦେଖୁନ୍, ମାଉସୀ ଘରେ ଆସିଗଲେନ। ଆଉ ମାମୁଁ ଛାଡ଼ିଦେଲେ, ପଲାଲେ କହ ତ। ଆଉ ଇନୁ ପୁରା ଇଟା ଦେଖିକରି କେନ୍ତା ହେଇଯାଉଥାଏ ଯେ କହନି ନ। ଆମର୍ କଇଁରି କି, ସରି, ବେଲେ ମୋର୍ ମାଉସୀ କେ ଆମେ କଇଁରି ବୋଲି ଦେସୁଁ ବେଲେ କିନି କଇଁରି ହେଇଗଲା ବେଲେ କିନି ହେତରର୍ ଲାଗି। ଆଉ ବହୁତ ବଢ଼ିଆ ଲାଗ୍ସି କହ, କେତେ ଦିନ ବାଦରେ କାଣାନୁ ମାଉସୀ ଆଇଥିଲା, ବୁଲି ବୁଲା କରି, ବେଲେ ମଉସା ବି ଆଇଥିଲେ କହ ତ, ଗାଁକେ ତାର୍ ମା ଘରକେ ଆଇଥିଲା, ବେଲେ ଛାଡ଼ିଦେଲେ ମଉସା ଗଲେ, କାଁ ହେଲେ କହ ତ। ଆଉ ଇ ମୋର୍ ମାଉସୀର ତାର୍ ଦାଦାକେ ରାଖୀ ବାନ୍ଧସି ମୋର୍ ମାଉସୀ। ଇଟା ମୋର୍ ମାଉସୀ, ଏଟା ସିଆଡ଼େ ଯେନ୍ ମାଜୁଛେଟା କିନି, ସେଟା ମୋର୍ ମାର ମାମୁର୍ ଝିଅନ୍। ବେଲେ ମୋର୍ ମାର ତାକର ମାମୁର୍ ପୁଅକେ କିନି ମୋର୍ ମାଉସୀ ରାଖୀ ବାନ୍ଧସି ବେଲେ ରାଖୀ ସରଲେ କିନି ଯିମି ବୋଇଲେ, ବେଲେ ଇଟା ବୁଲି ବୁଲା କରି ପଲେଇଛନ୍। ଆଉ ଏଲା କିନି ଏଲା ଦେଖୁନ୍, ଚାହା ପାଏନ୍ ସବେ ପିଇନୁ, ସିଙ୍ଗଡ଼ା ସୁଙ୍ଗଡ଼ି କାଣା ମାନେ ନେଇଥିଲେ ବେଲେ ସମସ୍ତେ ଖାଇଦେଲୁ ଥରେ। ଆଉ ଟାଇମ୍ ହେଇଥିଲା ପୁରା 1:30 ବାଜିଥିଲା ନ, ଆମେ ଭାତ୍ ଖାଉଛୁ। ଦେଖ, ସବେ ଗାଧା ବାଧା କଲେ, ମୁହଁ କାନ୍ ମାନେ ଧୁଇଲେ, ଆଉ ତାପରେ ଏଟା ଖାଇ ବସିଲୁ ନ। ଆଉ ଇନୁ ଆମର୍ ବାବୁ କେନ୍ତା ଲାଜେ ହଉଛେ ଦେଖୁନ୍। ଆଉ ସମସ୍ତେ ଖାଉଛନ୍, ମୁଇଁ ଖାଲି ନି ଖାଇବାର୍, କାଁ ହେଲେ ଇମାନଙ୍କୁ ଯଦି କାଣା ସରବା ବେଲେ ଦେମି ବୋଲିକରି। ଆଉ ଭିଡିଓ ଏତେ ଥିଲା, ଭଲ୍ ଲାଗ୍ବା ବେଲେ ଲାଇକ୍ ଟେ କରିଦେବେ, ସେୟାର କରିଦେବେ। ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଅଛନ୍, ପ୍ଲିଜ ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦେବେ। ଦେଖା ହେମା ନେକ୍ସଟ ଭିଡିଓରେ, तब तक के लिए ବାଏ ବାଏ।